ହାଏ ଫ୍ରେଣ୍ଡସ୍, ନମସ୍କାର। ମୁଇଁ ଶିଲା ଆପଣମାନକେ ସ୍ୱାଗତ କରୁଛେଁ ଆଜିର୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜିର୍ ମୋର୍ ଭିଡିଓ ନେ ଗୁଟେ କଥାନୀ ଭିଡିଓ, ମାନେ କାହାଣୀ ଭିଡିଓ ଆପଣମାନକେ ସେୟାର କରମି। ଆଉ ଛୋଟ୍ କାହାଣୀଟେ, ଖୁବ୍ ଭଲ୍ ଲାଗ୍ବା। ଆଉ କାହାଣୀ ହେଲା ଗୁଟେ ସାବତ ମାର୍ କାହାଣୀ। ଭିଡିଓ କଣ୍ଟିନ୍ୟୁ କରୁନ୍, ଆଶା କରୁଛେଁ ଭଲ୍ ଲାଗ୍ବା। ଭିଡିଓକେ ପୁରା ଦେଖବେ। ଗୁଟେ ଗାଁନେ ପତି ପତ୍ନୀ ଦୁଇଟା ରହୁଥିଲେ। ତ ସେ ପତି ପତ୍ନୀ ଦୁଇଟା ଖୁବ୍ ବେଶୀ ଭଲ୍ କରି ଏନ୍ତା ରହୁଥିଲେ। କେଭେ କଲକଲ୍ ନାହିଁ କି କିଛି ନାହିଁ କି ଲୋକର୍ ସାଙ୍ଗେ ବି କଲକଲ୍ ଏନ୍ତା କିଛି ନାହିଁ, ଶାନ୍ତ ଶିଷ୍ଟ ଏନ୍ତା କରି ରହୁଥିଲେ। ସେ ଲୋକର୍ ପତ୍ନୀ ଗର୍ଭବତୀ ଥିସି, ଆଉ ଦିନେ ଝରକା ପାଖେ ବସିକରି ଦେଖସି ଯେ ସେତ୍କି ଟାଇମ୍ ଥି ଶରତ୍ ଋତୁ ହେଇଥିସି। ଶରତ୍ ଋତୁନେ ସବୁଆଡ଼େ ଫଲ ପୁଷ୍ପ ଭରପୁରରେ ରହେସି, ତ ଖୁବ୍ ସୁନ୍ଦର୍ ଦିଶୁଥିସି। ତାପରେ ଆକାଶକେ ଦେଖସି ତ ପୁରା ନିର୍ମଲ୍ ଦିଶୁଥିସି, ସବୁଆଡ଼େ ଖୁବ୍ ଭଲ୍ ଦିଶୁଥିସି। ତ ସେ ସ୍ତ୍ରୀ ଲୋକ୍ ବଲସି, "ହେ ପ୍ରଭୁ, ମୁଇଁ ଏନ୍ତା ଗର୍ଭବତୀ ଅଛେଁ ଯେ ମୋର୍ ଗର୍ଭରେ ଯେନ୍ତା ଆକାଶ ଯେନ୍ତା ନିର୍ମଲ୍ ଶୋଭା ଦିଶୁଛେ ଆର୍ ସବୁଆଡ଼େ ଫଲ ପୁଷ୍ପ ଭରି ରହିଛେ, ଆର୍ ହେନ୍ତା ଝିଅଟେ ମୋର୍ ଗର୍ଭରେ ଦେବ" ବୋଲିକରି କହେସି। ତ କିଛି ତାପରେ 10 ମାସ୍ ଯେତେବେଲେ ହେସି, ସେ ସ୍ତ୍ରୀ ଲୋକକେ ଝିଅଟେ ହେସି ଆଉ ଖୁବ୍ ସୁନ୍ଦର୍ ଝିଅଟେ ହେସି। ତ ଦେଖିକରି ଲୋକମାନେ ବି ଖୁବ୍ ସୁନ୍ଦରଟା, ସୁନ୍ଦରଟା ବୋଲିକରି ପ୍ରଚାର୍ ହେଇଯାଏସି ସବୁଆଡ଼େ। ଆଉ ସେ ଟୁକିର ନାଁ ଦେସନ୍ ତୁଷାର ସୁନ୍ଦରୀ। ଆଉ କିଛି ତାପରେ ତୁଷାର ସୁନ୍ଦରୀକେ ଯେତେବେଲେ 5 ବରଷ ହେସି, ତୁଷାର ସୁନ୍ଦରୀର୍ ମା ଖରାପ୍ ହେଇଯାଏସି, ମାନେ ମରିଯାଏସି। ତ ସମସ୍ତେ କହେସନ୍, ସେ ଗାଁର୍ ଲୋକ୍ ବି, ତୁଷାର ସୁନ୍ଦରୀର୍ ବାପାକେ ସମସ୍ତେ କହେସନ୍, ତ ତୋତେ ଆର୍ ତୋର୍ ଝିକେ କିଏ ଦେଖବା, ଆଉ ଗୁଟେ ବିହା ହ ବୋଲି। ତ ସମସ୍ତେ କହେଲେ, ତୁଷାର ସୁନ୍ଦରୀର୍ ବାପା ଆଉ ଗୁଟେ ବିହା ହେସି। ବିହା ହେଇକରି ଆସ୍ଲେ ଯେନ୍ଟା ସାବତ ମା ସେ ଟୁକିଲ୍କେ ଖୁବ୍ ଭଲ୍ କରି ଏନ୍ତା ଦେଖୁଥିସି, ସେବା ଯତ୍ନ କରସି, ଆଉ ଖୁବ୍ ଭଲ୍ କରି ରହେସନ୍। ହେନ୍ତା କରି କିଛି ମାସ୍ କଟି ଯାଏସି, କିଛି ବରଷ୍ ଯାଏସି। ଯେତେବେଲେ 16 ବରଷ୍ ହେଇଯାଏସି ତୁଷାର ସୁନ୍ଦରୀକେ, ଆର୍ ଟିକେ ଟିକେ ବଡ଼୍ ହେଇତେଲ୍ ଗଲେ ଆର୍ ଟିକେ ଟିକେ ସୁନ୍ଦର୍ ଦିଶତେଲ୍ ଯାଏସି ତୁଷାର ସୁନ୍ଦରୀ। ଦିନେ ତୁଷାର ସୁନ୍ଦରୀର୍ ମା, ଯେନ୍ଟା ସାବତ ମା, ଖୁଡ଼ମା, ଦର୍ପଣ ପାଖ୍କେ ଯାଏସି। ଆଉ ସେ ଖାଲି ଭାବୁଥିସି ଯେ ଦୁନିଆତି ମୁଇଁ ସୁନ୍ଦର୍ ବୋଲି। ଯେତେବେଲେ ବିହା ହେସି, ଯେନ୍ ଦିନୁ ଆଏସି, ତାର୍ ଟୁକିଲ୍ ବେଲର୍ ଆଗରୁ ବି ସେ ଭାବୁଥିସି ଯେ ଇ ଦୁନିଆତି ମୁଇଁ ଖାଲି ସୁନ୍ଦର୍ଟା ହେଁ ବୋଲିକରି। ତ ଦିନେ ଯାଏସି, ଦର୍ପଣ ଥିସି, ଆଉ କୁରି ରାପି ହେସି, ମାନେ ଭେଷଭୂଷା ସବୁ ହେସି, ଆର୍ ଯାଏସି, ଆର୍ ଦର୍ପଣକେ କହେସି, ଦେଖସି ଆରୁ ଯେ ଇ ଦୁନିଆତି କେହି କେହି ବି ମୋର୍ ଏନ୍ତା ସୁନ୍ଦର୍ ନି ଥିବେ ବୋଲିକରି କହେଲେ ସେ ଦର୍ପଣ କହେସି ଯେ ଦୁନିଆତି ତୋର୍ରୁ ବି ଆର୍ ସୁନ୍ଦର୍ଟା ଅଛେ ବୋଲିକରି କହେଲେ ସେ ପଚରାସି ଯେ ତମର୍ ଘରେ ଏକା ଅଛେ ତୁଷାର ସୁନ୍ଦରୀ ବୋଲିକରି ଦର୍ପଣ କହେସି। ତ ସେ ଦିନରୁ ତୁଷାର ସୁନ୍ଦରୀର୍ ମା, ମାନେ ଯେନ୍ଟା ସାବତ ଖୁଡ଼ମା, ତୁଷାର ସୁନ୍ଦରୀକେ ଖୁବ୍ ବିରୋଧ୍ କରସି। ଆଗ ଖୁବ୍ ଭଲ୍ କରି ଦେଖସି, ନିଜର୍ ଝି ଏନ୍ତା କରି ରଖିଥିସି, ସେବା ଯତ୍ନ ସବୁ କରୁଥିସି ନିଜର୍ ଝି ଏନ୍ତା। ହେଲେ ଯେତେବେଲେ ଦର୍ପଣ ସେ କଥା କହେସି, ସେ ଦିନରୁ ତୁଷାର ସୁନ୍ଦରୀକେ ତାର୍ ସାବତ ମା ଖୁବ୍ ଦୁଃଖ୍ ଦେସି, ଯେନ୍ଟା ତୁଷାର ସୁନ୍ଦରୀ ଜାନି ବି ନି ପାରେ। ଆଗ ଭଲ୍ ପାଉଥିସି ଆର୍ ପରେ ଭିତ୍ରିଆ ଦୁଃଖ୍ ଦେଲେ ଆର୍ ଜାନ୍ବା କେଁ? ତ ସେ ଖାଲି ମୋର୍ରୁ ସୁନ୍ଦର୍ ହେଇଗଲା ବୋଲି କରି କେନ୍ତା କରି ତାକେ ରାସ୍ତାରୁ ଅଲଗ୍ କର୍ମି ବୋଲି ଖାଲି ସେ କଥା ଭାବସି। ଆର୍ ଦୁନିଆତି ମୁଇଁ ଖାଲି ସୁନ୍ଦର୍ ଦିଶ୍ମି କେନ୍ତା କରି, ମୋର୍ ନାଁ କେନ୍ତା କରି ଦର୍ପଣ ତୁଇ ସୁନ୍ଦର୍ ବୋଲି କହେବା, ସେଟା ତାର୍ ମୁଡ଼୍ ଘୁରି ବୁଲ୍ସି। ତ ଯେ ହେନ୍ତା କରି ଅଛେ ଅଛେ ଆର୍ ଭଲ୍ କରି କୁରି ରାପି ହେସି, ଆର୍ ସୁନ୍ଦର୍ କରି ସଜି ସୁଜା ହେସି। ଆଉ ଦିନେ ଆର୍ ଯାଏସି ଦର୍ପଣ ପାଖ୍କେ। ତ ଦର୍ପଣକେ ପଚରାସି, ଆଏଜ୍ କିଏ ସୁନ୍ଦର୍ ଦିଶୁଛେ, ମୁଇଁ ସୁନ୍ଦର୍ ନା? ଆଉ ତୁଷାର ସୁନ୍ଦରୀ କିଛି ନି ଜାନେ ଯେ ମୁଇଁ ଏନ୍ତା ସଜି ହେସି, ଏନ୍ତା କରସି। ସେ ଯେନ୍ ହିସାବେ ରହୁଥିସି, ସେନ୍ତା ହିସାବେ ରହୁଥିସି। ସେ ନି ଜାନେ ଯେ ମୋର୍ ଲାଗି ମୋର୍ ସାବତ ମା ତୁଇ ସୁନ୍ଦର୍ କି ମୁଇଁ ସୁନ୍ଦର୍ ବୋଲିକରି କହୁଛେ, ଆର୍ ମତେ କୋପ୍ କରୁଛେ ବୋଲି କିଛି ନି ଜାନିଥାଏ। ତ ସେ ତାର୍ ଯେନ୍ଟା ଭେଷଭୂଷା ସେନ୍ତି ହିସାବେ ରହୁଥିସି। ତୁଷାର ସୁନ୍ଦରୀର୍ ମା ଆଉ ଦିନେ ଯାଏସି ଆର୍ ଦର୍ପଣକେ କହେସି, ଆର୍ ଟିକେ ଭେଷଭୂଷା ହେସି ଆର୍ ସଜି ସୁଜା ହେଇକରି। ତ ଦର୍ପଣ ସେ କଥା କହେସି ଗୁଟେ କଥା ଯେ ତୁଷାର ସୁନ୍ଦରୀରୁ ଆଉ ଏ ଦୁନିଆରେ କେହି ବି ସୁନ୍ଦର୍ ନାହିଁ ବୋଲିକରି କହେସି। ତ ଆର୍ ଟିକେ ରାଗି ଯାଏସି। ହେନ୍ତା କରି 3 ନମ୍ବର୍ ପାଲି ଯେତେବେଲେ ହେଇଯାଏସି, 3 ନମ୍ବର୍ ଥର୍ ହେଇଯାଏସି, ଆର୍ ଟିକେ ଟିକେ ସଜେଇ ହେଇ ଦେଖ୍ସି, ଆର୍ ଟିକେ ଟିକେ ଫେସନ୍ ହେଇ ଦେଖ୍ସି। କେବେ ବି ତୁଷାର ସୁନ୍ଦରୀ ଏନ୍ତା ସୁନ୍ଦର୍ ବୋଲିକରି ଦର୍ପଣ ନି କୁହେ। ତାରୁ ଆର୍ ରାଗ୍, ହିଂସା, ଅହଙ୍କାର ହେଇଯାଏସି। ତ ଆଉ ତୁଷାର ସୁନ୍ଦରୀକେ କେନ୍ତା କରି ମାରମି ବୋଲିକରି ସେ ଚିନ୍ତା ହେତ୍କେ ମୁଡ଼େ ପଶାସି। ତୁଷାର ସୁନ୍ଦରୀକେ ଏତ୍କି ଭଲ୍ କରି ରଖିଛେଁ, ଆଉ ଯଦି ଇଛନ୍ କୁଟ କପଟ କରି ଘରେ ମାରମି ବୋଇଲେ, ଯଦି ତାର୍ ବାପା ଜାନଲେ ମତେ ନି ରଖେ ବୋଲିକରି ଭାବସି, ଆଉ ଘରେ ଯଦି କିଛି କରମି ବୋଇଲେ ଜାନବେ ବୋଲସି। ଆଉ ଦିନେ କମଲା ବାଲି କମଲା ବିକି ଆନସି, ତ ସେ କମଲା ବାଲି ସାଙ୍ଗେ ତୁଷାର ସୁନ୍ଦରୀ ସାବତ ମା ଯେନ୍ଟା, ସେ କହେସି ତାର୍ ଖୁଡ଼ମା ଯେ ତମେ ତୁଷାର ସୁନ୍ଦରୀ ଯେନ୍ଟା ଆମର୍ ଘରନେ ଟୁକିଲ୍ ଗୁଟେ ଅଛେ, ସେ ଟୁକିଲ୍କେ ପଠାମି ଯେ ତମେ ଆଉ ଦିନେ ଆସ୍ବ, ଆଉ କମଲାନେ ବିଷ୍ ଦେଇଥିବ, ଆର୍ ଇଟା ଟିକେ ଚାଖି ଦେଖ୍ ବୋଲିକରି କହେବ ବୋଲିକରି। ଯେନ୍ଟା ପ୍ରଥମ ଆଏସି, ତ ସେଦିନେ ବି କମଲା କିଣସନ୍, ତାପରେ ଘରକେ ନେସି, ତୁଷାର ସୁନ୍ଦରୀକେ ବି ଦେସି, ସେ ବି ଖାଏସି। ଆଉ ଦିନେ କମଲା ବାଲି କମଲା ବିକି ଆନସି, ବାହାରେ ରହିକରି କମଲା ଘିନ, କମଲା ଘିନ ବୋଲିକରି କହେଲେ ଯେତେବେଲେ ତୁଷାର ସୁନ୍ଦରୀର୍ ମା ତ ସେ ମୁଡ଼ରେ ସବୁବେଲେ ରହେସି, କେତେବେଲେ ଆସ୍ବା, କେତେବେଲେ କେନ୍ତା କରବା, ସେ ଚିନ୍ତା ସବୁବେଲେ କରୁଥିସି। ତ ସେଦିନେ ତୁଷାର ସୁନ୍ଦରୀକେ କହେସି, କମଲା ବାଲି କମଲା ଆନିଛେ, ଯା କିଣି ଆନବୁ ବୋଲି। ତ ତୁଷାର ସୁନ୍ଦରୀ କିଛି ନି ଜାନେ, ସେ ଟୁକିଲଟା କିଛି ନି ଜାନେ, ସେ ଏନ୍ତା ବାହାରିସି ଆଉ ପଏସା ଧରିକରି ଏନ୍ତା କମଲା ଘିନି ଯାଏସି। ତ କମଲା ବାଲି କମଲାଥି ବିଷ୍ ଦେଇଥିସି, ଆଉ ଇଟା ଗୁଟେ ଚାଖି ଦେ, ଆଉ ତାପରେ ନେବୁ ବଏଲେ, ନାଇଁ, ଘରକେ ଗଲେ ଖାଏମି ବଲସି। ହେଲେ ନାଇଁ, ଟିକେ ଚାଖି ଦେଖ କେନ୍ତା ଲାଗୁଛେ ଯେ, ଆଉ ନେବୁ ବୋଲିକରି କହେଲେ ସେ ଟୁକିଲ୍ ଖାଏସି, ଆଉ ସେ ପାଖରୁ କମଲା ଆନିକରି ଘରକେ ଆଏସି। କମଲା ବାଲି ସାଙ୍ଗେ ସାଙ୍ଗେ ପଲେଇ ଯାଏସି, ଆଉ ସେ କମଲା ବାଲିକେ ସେ ତୁଷାର ସୁନ୍ଦରୀର୍ ମା କହିଥିସି ଯେ, ତୁଇ ଆମର୍ ଏରିଆକେ ଆର୍ ଆଜିର୍ ଦିନରୁ ଆର୍ କେବେ କେବେ ବି ନି ଆସ୍ବୁ, କାହାର୍ ନେ ଦେଖି ବି ନି ହେବୁ, ତୋକେ ମୁଇଁ ଯେତେ ଟଙ୍କା ଦରକାର୍ ସେତ୍କି ଦେଇ ଦଉଛେଁ ବଲସି, ଆର୍ ଟଙ୍କା ଲାଞ୍ଚ ଦେଇଦେସି। ତାପରେ ତୁଷାର ସୁନ୍ଦରୀ ଘରକେ କମଲା ନେଇକରି ଯାଏସି। କିଛି ଟାଇମ୍ ହେଲେ ସେ ତୁଷାର ସୁନ୍ଦରୀ ଯେନ୍ ବିଷ୍ କମଲା ଖାଇଥିସି, ତାରୁ ମରି ଯାଏସି। ମରିଗଲେ ତାପରେ ତୁଷାର ସୁନ୍ଦରୀ ସାବତ ମା ଯେନ୍ଟା ଖୁଡ଼ମା କାନ୍ଦସି, ବାହାନା ଲଗେଇ କରି କାନ୍ଦସି, ମୋର୍ ଝି ଇହାଦେ ଭଲ୍ ଥିଲା, ଇହାଦେ ମରିଗଲା ବୋଲି କରି କାନ୍ଦସି। ଆଉ ତାପରେ ପଡ଼ୋଶୀ ଉଡ଼ୋଶୀ ସମସ୍ତେ ଗଦା ହେସନ୍, ଇହାଦେ ଭଲ୍ ଥିଲା ଆରୁ ଇହାଦେ କେନ୍ତା କରି ମରିଗଲା ବୋଲିକରି ସମସ୍ତେ କନ୍ଦା ବୁବା କରସନ୍। ତାପରେ ତୁଷାର ସୁନ୍ଦରୀର୍ ବାପା ବି ଆଏସି, ଆଉ ସମସ୍ତେ ନଉ ଆଉ ଶବଦାହ କର୍ମୁ ବଏଲେ ତୁଷାର ସୁନ୍ଦରୀର୍ ବାପା, ମୋର୍ ଝି ଏତ୍କି ସୁନ୍ଦରଟାକେ ମୁଇଁ ଶବଦାହ ନି କରେ, ଗୁଟେ କାଚର୍ ବାକସ୍ ବନାମି ଆର୍ ସେନେ ରଖିଥିମି ବଲସି। ଆଉ ତାକର୍ ଘର୍ ରାସ୍ତା ପାଖେ ଥିସି ଆଉ ସେ ପାଖେ ଗଛ୍ ମାନେ ଥିସି, ଗୁଟେ କାଚର୍ ବାକସ୍ ବନାସି ଆଉ ଗଛ୍ ତଲେ ରଖିଦେସି। ତ ସେ ରାସ୍ତାନେ ଅନ୍ୟ ଅନ୍ୟ ଗାଁର୍ ଲୋକ୍, ସହରର ଲୋକ୍ ବି ଆସ୍ନା ଯାଏନା ହଉଥିସନ୍। ତୁଷାର ସୁନ୍ଦରୀର୍ ବାପା ବେଶୀ କାନ୍ଦସି, ଆଉ ସାବତ ମା ଖାଲି ଉପରେ କାନ୍ଦୁଥିସି। ଆଉ ସେ ତ ମୁଇଁ ଭାବ୍ଲି ମୁଇଁ ଆଜିର୍ ଦିନରୁ ସୁନ୍ଦରୀ ହେମି, ତାହାକେ ସେ ସୁନ୍ଦରୀର ନିଶା ଲାଗିଥିସି। ଇ ଦୁନିଆତି ଖାଲି ମତେ କେନ୍ତା କରି ସୁନ୍ଦରୀ ବଲବେ ଆଉ ଦର୍ପଣ କେନ୍ତା କରି ମତେ ସୁନ୍ଦରୀ ବଲବା ବୋଲି ସେ ଦିନରୁ ସେ ମନ୍ ଭିତରେ ଖୁବ୍ ଖୁସି ହେସି ଯେ ମୁଇଁ ସୁନ୍ଦରୀ ନା ଇ ଦୁନିଆତି ବଲସି, ଆର୍ ତାର୍ ଗର୍ବ ଆର୍ ବଢ଼ି ଯାଏସି। ସେନେ ଗଛ୍ ତଲେ ରଖି ଦିଆ ହେଇଛେ, ଅଛେ, ଅଛେ, ହେନ୍ତା କରି 7 ଦିନ୍ ବିତି ଯାଏସି। ସେ ରାସ୍ତାନେ ଗୁଟେ ଦେଶର୍ ରାଜା ସେ ରାସ୍ତା ଦେଇକରି ବନ ଭ୍ରମଣ କରି ଯାଇଥିସନ୍, ଆର୍ ତାର୍ ସୈନ୍ୟ ସାମନ୍ତ ଧରିକରି ଆଏସି। ସେ ଗଛ୍ ତଲେ ସେ ରାଜା ଅଟକିସି ଆଉ ସମସ୍ତେ ତାର୍ ସୈନ୍ୟ ସାମନ୍ତ ବି ଅଟକିସନ୍। ତାପରେ ଦେଖସନ୍ ଯେ ବାକସ୍ ଥି ଗୁଟେ ଟୁକିଲ୍‌କେ ଭୁରି କରି ରଖିଦେଇଛନ୍ ବଲସନ୍। ଆଉ 7 ଦିନ୍ ପରେ ବି ତୁଷାର ସୁନ୍ଦରୀ ଖରାପ୍ ନି ଦିଶୁଥାଇ କି ଯେନ୍ଟା ପଚି ସଢ଼ି କିଛି ନି ଯାଇଥାଇ, ଯେନ୍ତାର୍ ସୁନ୍ଦର୍ ହେନ୍ତା ଦିଶୁଥିସି। ତାରୁ ରାଜା କହେସି ସେ ପାଖର୍ ଆଖର୍ ଲୋକକେ, କାଁ ହେଲା ଯେ କାଚର୍ ବାକସ୍ ଥି ଗୁଟେ ଟୁକିଲ୍‌କେ ଭରି ଦେଇକରି ଗଛ୍ ତଲେ ରଖିଦେଇଛନ୍ ବଏଲେ, ସେ ଲୋକମାନେ କହିଦେସନ୍ ଯେ ଏଟା ଇ ଘରର୍ ଟୁକିଲ୍ ହେ, ଆଉ ତାକର୍ ଟୁକିଲ୍ ମରିଗଲାକେ ଶବଦାହ ନେଇ କରେ, ମୋର୍ ଟୁକିଲ୍ ଖୁବ୍ ସୁନ୍ଦରଟା ବଏଲା, ଆର୍ ତାର୍ ବାପା କାଚର୍ ବାକସ୍ କରି କରି ଏନେ ରଖିଦେଇଛେ ବୋଲିକରି କହେଲେ, ରାଜା ତାର୍ ମନେ ମନେ ଭାବସି ଆଉ ମନ୍ତ୍ରୀକେ ପଚରାସି, ଜଣେ ମରିଗଲେ 7 ଦିନ୍ କେନ୍ତା କରି ଏନ୍ତା ପଚି ସଢ଼ି ନି ଯାଇକରି ଏନ୍ତାଟା ଏନ୍ତା ଦିଶୁଥିବା ଆଉ ସୁନ୍ଦର୍ ଦିଶୁଛି, ଏଥିର୍ କିଛି ଗୁଟେ ରହସ୍ୟ ଥିବା ବଲସି। ଆରୁ ମନ୍ତ୍ରୀକେ କହେଲେ ମନ୍ତ୍ରୀ ହଁ ବଲସି, ମରିଗଲେ ତ ପଚି ସଢ଼ି ଏନ୍ତା ଯାଏସି ଶବ, ତ ଇଟା ଖୁବ୍ ଭଲ୍ ଦିଶୁଛେ। ରାଜା କହେସି ତୁଷାର ସୁନ୍ଦରୀର୍ ବାପାକେ ଯେ ତମର୍ ଝିକେ ମତେ ଦିଅ ଆଉ ମୁଇଁ ନେମି ବଏଲେ, ତୁଷାର ସୁନ୍ଦରୀର୍ ବାପା କହେସି ଯେ ମୋର୍ ଝି ତ ମରିଗଲା ନା, ଆର୍ ମୁଇଁ ଦେଖୁଥିମି ବୋଲିକରି ମୋର୍ ଝିକେ ଇନେ ରଖିଛେଁ ବୋଲିକରି କହେଲେ, ତମେ ଯେ କାଁ ହେଲା, ମତେ ଦିଅ, ମୁଇଁ ଯଦି ଭଲ୍ କର୍ମି ହେଲେ ବି ଭଲ୍ କଥା, ଆରୁ ଯଦି ଏନ୍ତା ରହେବା ହେଲେ ବି ମୁଇଁ ଫିରେଇ ଆନିଦେମି ବୋଲିକରି କହେଲେ ଟୁକିର ବାପା ହଁ କରସି ଆଉ ଦେସି। ତାର୍ ସୁନ୍ଦରୀର ବାପା ଯେତେବେଲେ ହଁ କରସି, ରାଜା ସେ ଟୁକିଲକେ ନେଇକରି ତାର୍ ସୈନ୍ୟ ସାମନ୍ତ କେନେ ଏନ୍ତା ବୁହ ବୋଲସି ଆର୍ ଯାଏସନ୍। କିଛି ବାଟ୍ ଗଲା ପରେ ଏନ୍ତା ଜଣେ ଝୁଟଲାସି, ଝୁଟଲାଲେ ସେ ବାକସ୍ ପଡ଼ି ଯାଏସି। ପଡ଼ିଗଲେ ବେଲେ ତୁଷାର ପଡ଼ି ଯାଏସି, ପଡ଼ିଗଲେ ଯେନ୍ଟା ଖାଇଥିସି ସେଟା ବାହାରି ଆଏସି। ବାହାରି ଗଲେ ତୁଷାର ସୁନ୍ଦରୀ ବାକସ୍ ଭିତରେ ହଲଚଲ୍ ହେସି। ହଲଚଲ୍ ହେଲେ ରାଜା ଦେଖସି ଆଉ ତ ଖୁବ୍ ଖୁସି ହେସି ଯେ ଏନ୍ତା ଭଲ୍ ହେଇଗଲା। ଆଉ ସେ ସୁନ୍ଦରକେ ଦେଖିକରି ଏଖାନ୍ ନଉଥିସି, ଜଣେ ମରିଗଲା ପରେ ବି ଏତ୍କି ସୁନ୍ଦର ଦିଶୁଛେ, ତ ଜିଇଲେ କେତେ ସୁନ୍ଦର ନି ଦିଶବା ବୋଲି ତାର୍ ଗୁଟେ ଆଶ୍ ଥିସି। ଆର୍ ମୁଇଁ ଯେନ୍ତା କରି ବି ବୈଦ୍ ଗୁନିଆ ଦେଖାମି ଆରୁ ଭଲ୍ କରମି ଭାବିକରି ସେ ନଉଥିସି। ଆଉ ମରି ଯାଇଥିଲେ ଏନ୍ତା ସୁନ୍ଦର କେନ୍ ଆଡ଼ୁ ଦିଶୁଥିତା ବୋଲି ସେ ଆଶ୍ ଥି ନେସି। ଯେତେବେଲେ ତୁଷାର ସୁନ୍ଦରୀ ବାକସ୍ ଭିତରେ ହଲଚଲ୍ ହେସି, ରାଜା ଖୁବ୍ ଖୁସି ହେସି ଆଉ ଘରକେ ନେସି। ଘରକେ ନେସି ଆଉ ସୁନ୍ଦରୀ ଯେତେବେଲେ ଭଲ୍ ହେଇଯାଏସି, ରାଜା ତୁଷାର ସୁନ୍ଦରୀର୍ ମା ବାପାକେ ଡକାସି। ତ ଆଏସନ୍, ଦେଖସନ୍ ଯେ ତାକର୍ ଝି ଖୁବ୍। ରାଜା ତୁଷାର ସୁନ୍ଦରୀର୍ ବାପାକେ କହେସି ଯେ ମୁଇଁ ତମର୍ ଝିକେ ବିହା ହେମି ବଏଲେ ତୁଷାର ସୁନ୍ଦରୀର୍ ବାପା ହଁ କରସି। ଆଉ ରାଜା ସାଙ୍ଗେ ତୁଷାର ସୁନ୍ଦରୀକେ ବିହା କରିଦେସନ୍ ଆଉ ଖୁବ୍ ଭଲି କରି ରାଜା ରାନୀ ରହେସନ୍ ତୁଷାର ସୁନ୍ଦରୀ ସାଙ୍ଗେ। ଆଉ ତୁଷାର ସୁନ୍ଦରୀର୍ ସାବତ ମା ତାର୍ ଭୁଲ୍ ସେ ବୁଝି ପାରସି ଯେ ମୁଇଁ ସୁନ୍ଦରର ଗର୍ଭବତୀ, ମୁଇଁ ସୁନ୍ଦର ବୋଲି କରି ମୋର୍ ଝି କେନେ ଏନ୍ତା ବିଷ୍ ଦେଲି ବଲସି, ଆର୍ ତାର୍ ଭୁଲ୍ ସେ ଭିତରେ ବୁଝି ପାରସି, ହେଲେ କାହାର୍ ଆଗେ କହି ନି ପାରେ। ଆଉ ମୋର୍ କାହାଣୀ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆଉ ଯଦି ଭିଡିଓରେ ନୂଆ ଅଛନ୍ ବଏଲେ ସବସ୍କ୍ରାଇବ୍ କରବେ, ସପୋର୍ଟ କରବେ। ଏନ୍ତା କରି ଆର୍ ବି ନୂଆ ନୂଆ କାହାଣୀ ଆପଣମାନକେ ସେୟାର କରମି କଥାନି। ଭିଡିଓକେ ଏଣ୍ଡ କରୁଛେଁ। ନମସ୍କାର।